ଆପଣମାନଙ୍କୁ ସ୍ୱାଗତ ମା ସମଲେଶ୍ୱରୀ ହ୍ୟାଣ୍ଡଲୁମ୍‌କେ। ଆଜି ଦେଖମା ନୂଆ ନୂଆ ପେପର ଡିଜାଇନ ମାନେ ପୁରା ଲୋ ପ୍ରାଇସ୍‌ରେ, ପୁରା ଚିପ୍ ରେଟ୍‌ରେ ମିଲବା। ଇ ମାସେ ଭିତରେ ବହୁତ ଶସ୍ତା ରହେବା ଆର୍ ରେଟ୍ ଏତ୍କି କମ୍ ରହେବା, ଆପଣମାନେ ବିଶ୍ୱାସ କରି ନା ପାରନ୍। ପୁରା ହୋଲସେଲ୍ ରେଟ୍‌ରେ ସବୁ ମିଲବା ଥାନ ଶାଢ଼ୀ ମାନେ। ଆଜି ଦେଖମା, ଷ୍ଟାର୍ଟିଂ କର୍ମା। ଦେଖୁନ୍, ପୁରା ଚିପ୍ ରେଟ୍‌ରେ ମିଲବା। ପୁରା 120 କପଡ଼ା ମସ୍ତ ରହେବା ପୁରା। ଦେଖୁନ୍, ପୁରା ହୋଲସେଲ୍ ରେଟ୍‌ରେ ମିଲବା ଏଇଟା। ଦେଖୁନ୍, ମାତ୍ର 2500 ଆସବା। ଦେଖୁନ୍, ଏଟାର କଲର୍ ବି ଆସିଯିବା, ବ୍ଲାଉଜ୍ ପିସ୍ ବି ମିଲବା। ଦେଖୁନ୍, ବ୍ଲାଉଜ୍ ପିସ୍ ବି ମିଲବା, 2500। ତାର କଲର୍ ବି, ତାର ଆଉ ଗୁଟେ କଲର୍ ବି ଅଛେ। ଦେଖୁନ୍, ବଢ଼ିଆ ଲାଗ୍ବା ଏଟା କଲର୍ ବି, ପୁରା ସାଇନିଂ ଜବରଦସ୍ତ ଅଛେ। ଦେଖୁନ୍, ଏଟାରେ ବି 2500 ଆସବା। ଅନଲାଇନ୍‌ର ସୁବିଧା ବି ଅଛେ, ଆପଣମାନେ ଚାହିଁଲେ ଅନଲାଇନ୍ ବି ନେଇପାରବେ। ଆଡ୍ରେସ୍ ପେମେଣ୍ଟ ପଠେଇଦେଲେ ଆମେ ପୋଷ୍ଟ ଅଫିସରେ ପଠେଇଦେମୁ, ସାଙ୍ଗେ ସାଙ୍ଗେ 3 ଦିନ ଭିତରେ ପହଞ୍ଚିଯିବା। ଦେଖୁନ୍, ଆଉ ଗୁଟେ ଡିଜାଇନ ବି ଦେଖୁନ୍, ଏଟା ଗୁଟେ ଦେଖୁନ୍, ପାନ୍ ପତର ଡିଜାଇନଟେ ଦେଖୁନ୍। ପୁରା କପଡ଼ା ଏକ ନମ୍ବର ରହେବା, ପୁରା କ୍ୱାଲିଟି ରହେବା। ଦେଖୁନ୍, ମୁହଁ ବି ବଢ଼ିଆ ଅଛି, ବ୍ଲାଉଜ୍ ପିସ୍ ସବୁ ମିଲବା। ଇତାର ରେଟ୍ ଆସିଯିବା 2700। ତାର ହାଫ୍ ହାଫ୍ ଡିଜାଇନ ବି ଅଛି। ଦେଖୁନ୍, ପୁରା 120 କପଡ଼ା ମାନେ ପୁରା ହୋଲସେଲ୍ ରେଟ୍‌ନୁ ମିଲିଯିବା। 3200, 3300 ରେଟ୍ ମାନେ ଥିଲା ଏଟା। ଦେଖୁନ୍ ଭାଇ, ଟିକେ କମେଇ କରି ଦଉଛୁ, କିନ୍ତୁ ବି ବ୍ଲାଉଜ୍ ପିସ୍ ମିଲିଯିବା। ଏଟା ବି ଆସିଯିବା 2700। ତାର କଲର୍ ମାନେ ଅଛି, ଲାଇଟ୍ କଲର୍ ମାନେ, ଯେନ୍ କଲର୍ କହିଲେ ଦେଖୁନ୍, ଏଟା ବି ଆସିଯିବା 2700। ତାର କଲର୍ ମାନେ ଅଛି। ଦେଖୁନ୍, ଏଟା ଗୁଟେ ଦେଖୁନ୍, ମାତ୍ର 2700। ଆମର୍ ପାଖେ ଷ୍ଟକ୍ ଟିକେ ଜଲ୍ଦି ନା ରହେ, ଆପଣମାନେ ଜଲ୍ଦି ଅର୍ଡ଼ର କରୁନ୍। ଆଉ ଏଟା ଗୁଟେ ଦେଖୁନ୍, ଏଟା ବି କଲର୍ ଗୁଟେ ପିଙ୍କ କଲର୍ ଆର୍ ରେଡ୍ ଧଡ଼ି। ଏଟା ଗୁଟେ ରେଡ୍ ଆଉ ବ୍ଲାକ୍। ଦେଖୁନ୍, ସବୁ 2700 ଆସବା। ଦେଖୁନ୍, ପୁରା ମସ୍ତ ରହେବା। ଏଟା ଗୁଟେ ଦେଖୁନ୍, ଗ୍ରୀନ୍ କଲର୍ ଉପରେ ଟେରାକୋଟା କାମ ହେଇଛେ, ପୁରା ୟୁନିକ୍ ଲାଗ୍ବା। ଦେଖୁନ୍, ଏଟାରେ ବି ଆସିଯିବା 2700। ବ୍ଲାକ୍ କଲର୍, ବ୍ଲାକ୍ ଧଡ଼ି ଏ, ବ୍ଲାକ୍ ଆଉ ଗ୍ରୀନ୍ ବଢ଼ିଆ ଲାଗ୍ବା। ଆଉ ଗୁଟେ ଆସିଯିବା ରେଡ୍ କଲର୍। ଦେଖୁନ୍, ଏଟା କଫି ଆଉ ରେଡ୍, ଜବରଦସ୍ତ ଲାଗ୍ବା ପୁରା। ଏଟା ତାର ଆଞ୍ଚଲ, ଏଟା ଆସିଯିବା 3000 ଟଙ୍କା ମାତ୍ର। ଏନ୍ତା ଏନ୍ତା ଡିଜାଇନ ମାନେ ଖୋଜିଲେ 3000କେ କାହିଁ ନାଇଁ ମିଲେ। ତାର ବାଦ ଆସିଯିବା ଏଟା ଗୁଟେ ଦେଖୁନ୍। ଡିଜାଇନ ତ ଦେଖିଥିବେ, ଫେର୍ ଗୁଟେ ଆସିଛେ ଦେଖୁନ୍। ଏଟା ଆସିଯିବା 2700, ପୁରା ଫାଇନ୍ କପଡ଼ା, ବଢ଼ିଆ ଲାଗ୍ବା। ତାର ବାଦ ଆସିଯିବା ଗୁଟେ ନୂଆ ଡିଜାଇନଟେ ଦେଖୁନ୍, ପିଙ୍କ କଲର୍ ଉପରେ ଦେଖୁନ୍, ପିଙ୍କ ଆଉ ବ୍ଲୁ, ପୁରା ଗର୍ଜିୟସ୍ ଲାଗ୍ବା। କପଡ଼ା ବି ବଢ଼ିଆ ରହେବା, ଆଞ୍ଚଲ ବି କେନ୍ତା ଡିଜାଇନ କାମ ହେଇଛେ ଦେଖୁନ୍, ପୁରା ବଡ଼ ଆଞ୍ଚଲଟେ ପଡ଼ିଛେ, ବ୍ଲାଉଜ୍ ପିସ୍ ବି ଅଛେ। ଏଟା ତାର ବଡି ସାଇଜ୍ ଦେଖୁନ୍, ତାର ଏଟା ଆସିଯିବା 3100। ତାର ହେ କଲର୍ ଉପରେ ଆଉ ଗୁଟେ ଡିଜାଇନ ଅଛେ, ଅଲଗା ଡିଜାଇନ। ଏଟା ଗୁଟେ ଦେଖୁନ୍, ପିଙ୍କ କଲର୍ ଆଉ ବ୍ଲୁ, ଏଟା ବ୍ଲାଉଜ୍ ପିସ୍, ଏଟା ତାର ଆଞ୍ଚଲ ଆସିଯିବା। ତାର କାମ ଅଲଗା ଅଛେ ଦେଖୁନ୍। ବାକି ରେଟ୍ ସେମ୍ ହେ, ଏଟା ବି 3100 ଆସବା। ତାର ବାଦ ଆଉ ଗୁଟେ ଡିଜାଇନ ଦେଖମା, ଏଟା ଗୁଟେ କେନ୍ତା କାମ ହେଇଛେ ଦେଖୁନ୍, କଲର୍ସ ଡିଜାଇନ, ସୁମତି କଲର୍ ବୋଲସନ୍ ତାକେ। ଆଞ୍ଚଲ ବି ବଢ଼ିଆ ଅଛେ, ଆଉ କପଡ଼ା ପୁରା ଫିନିସିଂ ରହେବା। ଏଟା ରେଟ୍ ଆସିଯିବା 3500 ମାତ୍ର। ତାର କଲର୍ ମାନେ ବି ଆସିଯିବା ଦେଖୁନ୍, କଲର୍ ମାନେ ବି ଅଛେ। ଜଲ୍ଦି ଅର୍ଡ଼ର କରୁନ୍, ଷ୍ଟକ୍ ନା ରହେ ଜଲ୍ଦି। ଏଟା ଗୁଟେ ଦେଖୁନ୍, ଆଞ୍ଚଲ କେନ୍ତା ବଢ଼ିଆ ହବ। ଏଟା ରେଡ୍ ଆଉ ବ୍ଲୁ ଏ ଦେଖୁନ୍, ଆଉ ବଢ଼ିଆ ଲାଗ୍ବା। ଏଟା ବି ସେମ୍ ରେଟ୍ 3500। ଆଉ ଗୁଟେ ଅଛେ ଦେଖୁନ୍, ଏଟା ଅରେଞ୍ଜ ଆଉ ବ୍ଲୁ ଆସବା। ତଲେ ହାତୀ ଡିଜାଇନ ଅଛେ, କଲର୍ସ କାମ ହେଇଛେ ଦେଖୁନ୍, ପୁରା ୟୁନିକ୍ ଲାଗ୍ବା। ଏଟା ବି ସେମ୍ ରେଟ୍ ଆସିଯିବା 3500। ପୁରା ବଢ଼ିଆ ଲାଗ୍ବା। ଆଉ ଗୁଟେ ଦେଖୁନ୍, ମୟୂର ଡିଜାଇନଟେ, ହରିଣ ମାନେ ବି ଅଛନ୍। ଦେଖୁନ୍, ଏଟା ଆଞ୍ଚଲ। ଏଟା ରେଟ୍ ଟିକେ କମ୍ ପଡ଼ବା, 3300 ଆସବା। ଆଉ ଗୁଟେ ଡିଜାଇନଟେ ଅଛେ ଦେଖୁନ୍, ଏଟା ବି 3300 ଆସବା। ଏଟା ବି ବନମ ଫୁଲ ଡିଜାଇନଟେ। ଏଟା ତାର ଆଞ୍ଚଲ। ଏଟା ତାର ବଡି ସହିତ। ଏଟା ଗୁଟେ ଆସିଯିବା ଦେଖୁନ୍, ବର୍ଡର ଡିଜାଇନ, ଡବଲ ବର୍ଡର ଲେଖେନ୍ କାମ ହେଇଛେ ଦେଖୁନ୍, ପୁରା ଗର୍ଜିୟସ୍ ଲାଗ୍ବା। ଏଟା ଗୁଟେ ନୂଆ ଡିଜାଇନଟେ ଆସିଛେ, ଲାଇଟ୍ କଲର୍ ଉପରେ କେନ୍ତା କାମ ହେଇଛେ ଦେଖୁନ୍। ଆର୍ କପଡ଼ା ବି ପୁରା 120 କପଡ଼ା, ପୁରା ମସ୍ତ ଲାଗ୍ବା, ପୁରା ସଫ୍ଟ ଲାଗ୍ବା କପଡ଼ା। ଇତାର ରେଟ୍ ବି ଅଛେ 3500 ମାତ୍ର। ତାର କଲର୍ ମାନେ ଆସିଯିବା ଦୁଇ ତିନିଟା। ଦେଖୁନ୍, ଏଟା ଗୁଟେ ରାମା ଗ୍ରୀନ୍ ନୁ କଫି, ପୁରା ଫିନିସିଂ ରହେବା, ପୁରା ଗର୍ଜିୟସ୍ ଲାଗ୍ବା ଏଟା। ଇତାର ରେଟ୍ ଆସିଯିବା 3600। ଆଉ ଗୁଟେ ଆଇବା ଲାଇଟ୍ କଲର୍। ତ ଏଇଟା ଗୁଟେ ଦେଖୁନ୍, ଲାଇଟ୍ କଲର୍ ଉପରେ ପୁରା ବଢ଼ିଆ ଲାଗ୍ବା। ଜାମୁ କଲର୍ ଧଡ଼ି ଅଛି ଆଉ ଆଞ୍ଚଲ ଦେଖୁନ୍, ପିନ୍ଧଲେ ବଢ଼ିଆ ଲାଗ୍ବା। ଇତାର ରେଟ୍ ବି ଆସିଯିବା 3500। ଆଉ ଗୁଟେ ବ୍ଲୁ କଲର୍, ଲାଇଟ୍ କଲର୍ ଉପରେ କାମ ହେଇଛେ ଦେଖୁନ୍, କେନ୍ତା ଡିଜାଇନ ଟିକେ ଦେଖୁନ୍। ଆଞ୍ଚଲ କେନ୍ତା ବଢ଼ିଆ ରହୁଛେ ଦେଖୁନ୍। ଇତାର ରେଟ୍ ବି ଆସିଯିବା 3300। ଆଉ ଗୁଟେ ଡିଜାଇନଟେ ଦେଖମା ସପ୍ତା ଉପରେ, ପୁରା ବଢ଼ିଆ ଲାଗ୍ବା। ନା, ବ୍ଲାଉଜ ପିସ୍ ନା ମିଲେ। ଏଟା ସପ୍ତା ଡିଜାଇନ ଉପରେ ହେଥିର୍ ଲାଗି ବ୍ଲାଉଜ ପିସ୍ ନା ମିଲେ। ଇତାର ରେଟ୍ ଆସିଯିବା 4000 ଟଙ୍କା।